ଆମର୍ ଗାଁରେ ବାଘ୍ ଢୁକି ଯାଇଛେ। ତ ଦେଖୁନ୍, ଏଇଟା ଫାଷ୍ଟ ଆମର୍ ଘର୍ ସାମନାରେ, ମୋର୍ ମା ଘର୍ ସାମନାରେ ବାଘ୍ ଢୁକି ଯାଇଛେ। ତ ଦେଖୁନ୍, ଲାଷ୍ଟ ତକ୍ ଲାଗି ରହିଥିବେ ଭିଡ଼ିଓରେ, ସେୟାର କରିଛେଁ ମୁଇଁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସେୟାର କରୁଛେଁ। ଆଉ ଏଇଟା ଦେଖୁନ୍, ଆମର୍ ଗାଁ ଥିନା ଏରୋପ୍ଲେନ୍ ଏଇଟା ଉଡ଼ୁଥିଲା, କାଣା ଗୁଟେ ଯେନ୍ ଲଗା ହେଇଛେ, ଆଜକାଲ୍ ସର୍ଚ୍ଚ କରୁଛେ କି କାଣା ଯେ ତ ଜାନିନି ମୁଇଁ, ଲେକିନ୍ କି ଏଇଟା ଦେଖୁନ୍, ଗୁଟେ କାଁ ମେସିନ୍ ବଗେରେ, ସାୟଦ୍ ଆମର୍ ଗାଁ ଥି କହୁଛନ୍ ଏଇଟା CCTV ଲାଗିଛେ, ଆଉ ନା ମଡି ହେଇଥିଲା କି କାଣା ଯେ ସେୟାର କରୁଛନ୍ ବୋଲିକରି। ପୁରା କେତେ ପାଖେ ପାଖେ ଯାଉଥିଲା। ତ ଦେଖୁନ୍, ଆମର୍ ଗାଁ ଥିନା ସମସ୍ତେ ପୁରା ଠିଆ ହେଇକିରି ଦେଖୁଥିଲେ, ଗାଁ ଥି ପୁରା ପାଖେ ପାଖେ ଉଡ଼ୁଥିଲା କିନି, ଘର୍ ଉପରେ ଉପରେ ପୁରା। ଆଉ ଏଇଟା ନା କାଣା କରୁଥିଲେ କି, ଏଇଟା ଆମର୍ ଗାଁଟା ଚାଷୀ ଗାଁ କିନି ବୋଲେ ଏଇଟା ସର୍ଭେ ଚାଲିଛେ କହିକିରି ସଭେ କହୁଥିଲେ। ଆଉ କାଁ ମେସିନ୍ ଗୁଟେ ଦେଖୁନ୍, ତଲେ ଗୋଲଟା ଲାଗିଛେ ଯେ ଚକ୍ରି ବାଗିର୍। ଆଉ ଏଇଟା ଆମର୍ ଗାଁ ଥିନା ସମସ୍ତେ, ଗାଁ ମାନକେ ତ ଏନ୍ତା ଜିନିଷ୍ ଗୁରା ବେଶୀ ଦେଖସନ୍, ତ ଲୋକମାନେ ଦେଖୁଥିଲେ ସବୁ। ଆଉ ଏଇଟା ଫେର୍ ଦେଖୁନ୍, ଆମର୍ ମା ଘରର୍ ଘର୍ ଖୁଲି ଏଇଟା। ମୋର୍ ବାପା ଆଉ ସବୁ ବସିଛନ୍ ବାହାରେ। ଆଉ ଏଇଟା ନାସ୍ତା ହଉଛେ ସିମେଇ। ଏଇଟା ସନ୍ଧ୍ୟା ବେଲର୍ ଟାଇମ୍, 4 ବଜିଆ ଟାଇମ୍, କାଲିର୍ ଥିଲା, ଆଉ 2 ଦିନର୍ ଭିଡ଼ିଓ ଅଛେ ଏଇଟା। ଆଉ ଏଇଟା ଆମର୍ ଗାଁ ଥିନା ଏନ୍ତା ନିଆଁ ଜାଲସୁଁ ଆଉ ତାପସୁଁ। ଆଉ ଆମର୍ ଗାଁ ମାନକେ ଏନ୍ତା ମାନେ କେଚରା କୁଚରି ଜଲେଇ କରି ତାପସୁଁ। ଦେଖୁନ୍, କାଁ ମେସିନ୍ ଲାଗିଛେ, ଆପଣମାନକେ ଜୁମ୍ କରିକିରି ଦେଖେଇଦେଲି। ଆଉ ଏଇଟା ନା ଅଜା ନାତି ଏଇଟା ନିଆଁ ତାପୁଛନ୍। ଆମର୍ ଗାଁ ମାନକେ ଏନ୍ତା କଚରା ପୁଡ଼େଇକିରି ଏନ୍ତା ଠିଆ ହେଇକିରି ନିଆଁ ତାପସୁଁ। ଖରା ଥିଲା ନ, ଲେକିନ୍ ଥଣ୍ଡା ବଢ଼ି ଯାଇଥିଲା କିନି ବୋଲେ ଏଇଟା ମୋର୍ ବାପା ଆଉ ଆମର୍ ବାବୁ କରି ନା ଏଇଟା ନିଆଁ ତାପୁଥିଲେ। ତ ଏନ୍ତା କେଚରା ପୁଡ଼େଇକିରି ଗୋଡ଼୍ ସେଁକସୁଁ, ଆମେ ଛୁଆ ବେଲେ ବି ଏନ୍ତା କରୁଁ। ତ ମା ଘର୍ ଆଇଛୁଁ କିନି, ବହୁତ ଖୁସି ଲାଗୁଛେ। ଆଉ ଏଇଟା ହଠାତ୍ ରୁ ଆସ୍ଲୁଁ, କାଁ କରି କହୁଁ ତ ମା ଘରେ ଏଇଟା ଯାତ୍ରା ହଉଛେ, ଶନିବାର ଯାତ୍ରା ହେବା। ତୋର ମୁହଁ ମଲକା ଝଟକା ଲଗେଇ ଦେସି ଅଟକା। ମୋର୍ ବୋହୁ ଗୁଟେ ହନ୍ଦନା ଗା। ମୋର୍ ତ ମୁଡ଼୍ ମୁଡ଼ା ବି ନି କୁରି। ହଁ, ଯେ କାଁ ହେଇଯିବା? ହଁ, ଫଟୋ ଗୁଟେ ହେବା କହୁଛେ ବୋଲେ ମୁଡ଼୍ ମୁଡ଼ା ବି ନି କୁରି ବୋଲଛନ୍। ଦେଖୁନ୍, ଏଇଟା ନା ସୁରସୋ ଚାଷ୍ ହେଇଛେ, ଆମର୍ ଗାଁ ଥିନା ସୁରସୋ ଚାଷ୍ ହେସି, ଆଉ ଚାଷୀ ଅଛନ୍ ବେଶୀ କରି। ଆଉ ଏଇଟା ଦେଖୁନ୍, ଆମର୍ ବାବୁ ସାଇକେଲ ଚଲଉଥିଲା। ଗାଁରେ ଗୁଟେ ମଜା ଅଲଗା ଲାଗ୍ସି। ଆମେ ଗାଁକେ ଆସିଛୁଁ ତ ମା ଘର୍। ତ ସେ ଯେନ୍ ବୋହୁ ଗୁଟେ କହିଲି ଆଉ ଦେଖଉଥିଲି କିନି, ସେଟା ନା ବହୁତ ଗରିବ୍ ଲୋକ୍, ତାଙ୍କର୍ ଘର୍ ବି ନିନ ରହେବାର୍ ଲାଗି, ତ ଦେଇଛନ୍, ମାନେ ସ୍କୁଲ ଥି ଗୁଟେ ରୁମ୍ଟେ ଅଛେ ଯେ ଦେଇଛନ୍ ରହେବାର୍ ଲାଗି। ଲେକିନ୍ ତାର୍ ଘର୍ ଘୁରା ବି ନିହା ମିଲେ କିଛି, ବହୁତ ଗୁଲଗୁଲା, ଲେକିନ୍ ବିଚରି ତେଲ୍ ସାବୁନ୍, ମୁଇଁ ଆଏସି କେବେ କେବେ, ଶୋକ୍ ଲାଗ୍ସି ତ ଖାଏବାର୍ ଲାଗି କି କାଣା ବି ଦେସି, ମତେ ଭଲ୍ ଲାଗ୍ସି, ଶୋକ୍ ଲାଗ୍ସି। ଏଇଟା ଦେଖୁନ୍, କୁସେର୍ ଚାଷ୍ ହେଇଛେ, ପୁରା ଗ୍ରୀନ୍ ଗ୍ରୀନ୍ ଯେନ୍ ଦିଶୁଛେ ନା, ଡେଙ୍ଗା ଡେଙ୍ଗା ଗଛ୍ ସବୁ ଦିଶୁଛେ ଯେ ଏଟା କୁସେର୍ ଏ ସବୁ, ଯେନ୍ ଆଖୁ କହେସନ୍। ତ ଆମର୍ ଗାଁ ଥିନା ବହୁତ ଚାଷୀ ଅଛନ୍। ଦେଖୁନ୍, ହେଥିର୍ ଆମର୍ ଘରେ ନା ଏତେ ଛତ୍ ଘର୍ ନିନ। ଆଜକାଲ୍ ସରକାର୍ ଆଡ଼ୁ ଯେନ୍ ମିଲୁଛେ ଛତ୍ ଘର୍ ହେଟା ନ ଯାହା, ନାହେଲେ ଆଜକାଲ୍ ନା ଆମର୍ ଗାଁ ଥିନା ଖପର୍ ଘର୍ ବି ଅଛେ ନ। ଏଟା ସୁରସୋ ବୁନିଛନ୍। ଆଉ ଇ ଖେତ୍ ଗୁରା ଦେଖୁଛନ୍ ନା, ଧାନ୍ ଦାଇ ସାରଲେନ, ଧାନ୍ ଚାଷ୍ ବି କରସନ୍। ଆମର୍ ଗାଁରେ ବହୁତ ଚାଷୀ ଅଛନ୍। ତ ଉନ୍ନତି କରବାର୍ ଲାଗି ବି ଟିକେ କିନି ବହୁତ ମେହନତ୍ ଏ, କିଏ ଗୁଟେ ନିଜର୍ ପଇସାରେ ଛତ୍ ଘର୍ ବନାବାର୍ କେ ବହୁତ ମୁସ୍କିଲ୍। ଏଇଟା ଦେଖୁନ୍, ଆଉ ମୁଇଁ ସବୁ ଭିଡ଼ିଓରେ ଆପଣମାନେ ଲାଗି ରହିଥିବେ, ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ସବୁ ଦେସି। ଏଇଟା ଦେଖୁନ୍, ଆମର୍ ଘର୍ ସାମନାରେ ଏଇଟା ଟ୍ରାନ୍ସଫର୍ମର ଅଛି, ମୋର୍ ମା ଘରର୍ ଘର୍ ସାମନାରେ। ଏଇଟା ସବୁ ଧାନ୍ ଖେତ୍ ଗୁରା। ଆମର୍ ସାମନାରେ ନଲକୁଆଁ ବି ଅଛେ, ତ ସମସ୍ତେ ପାଏନ୍ ନେଇକି ଆଏସନ୍ ସେନ୍କେ। ଏଇଟା ହଉଛେ ମୋର୍ ବାପାର ଘର୍। ସାଇକେଲରେ ଏନ୍ତା ଲୋକମାନେ ଯିସନ୍ ଆଏସନ୍ କିନି, ବହୁତ ଖୁସି ଲାଗ୍ସି ଦେଖବାର୍ ଲାଗି ସନ୍ଧ୍ୟା ବେଲେ। ଆଉ ସମସ୍ତେ ବହୁତ ମାନସନ୍, କେତେ ଜୁହାର କରୁଥିସନ୍। ଆମେ ବାମନ୍ ଲୋକ୍ କିନି, ବହୁତ ଲୋକ୍ ମାନସନ୍। ଏଇଟା କବାଟ ବନ୍ଦ କରିଦେଇଛେଁ। ଆଉ ମୁଇଁ ଭିଡ଼ିଓ ଟିକେ ସେ, ମାନେ, ଆପଣମାନକେ ସେୟାର କରବି କହି ଭିଡ଼ିଓ ଟିକେ ଏଇଟା ବନଉଛେଁ। ଏଇଟା ମୋର୍ ବାପାର ଘର୍ ବାଉଣ୍ଡ୍ରି ଅଛେ, ଦେଖୁନ୍। ହେ ଭିତରେ ଲାଟ୍ରିନ୍ ବାଥରୁମ୍ ଅଛେ, ମୋର୍ ବାପାର ଘର୍ ଏଇଟା ବାଉଣ୍ଡ୍ରି ଅଛେ। ତ ଦେଖୁନ୍, ଗାଁ ଥି କିନା ସମସ୍ତେ ଏନ୍ତା ପଚରଉଥିସନ୍। ମୁଇଁ ଗାନା ବି ଗାଇ ପକଉଥିଲି, ମା ଘର୍ ଆଇଛେଁ ହେଥିର୍ ଲାଗି। ଇଟା ହନୁମାନ ମନ୍ଦିର୍ ବି ଅଛେ ସାମନାରେ, ମୋର୍ ବାପାର ଘର୍ ସାମନାରେ। ଉଠୁନ୍ କି ଭଗବାନ କେ ଦେଖି ପାରବେ, ଇଟା ଦେଖୁନ୍। ଆଉ ଇଟା ବଜରଙ୍ଗ ବଲି। ଉଠୁନ୍ କି କିନି ଭଗବାନ କେ ଦେଖବାର୍ କେ ମିଲସି, ତ ବହୁତ ବଢ଼ିଆ ଲାଗ୍ସି, ଦିନ ବି ଭଲ୍ କଟ୍ସି ବାଗି ଲାଗ୍ସି। ମୁଇଁ ଯେଭେ ଆଏସି ନା, ଉଠ୍ସି କି ପହେଲେ ବଜରଙ୍ଗ ବଲି କେ ଜୁହାର କରସି, ତାର୍ ପରେ ବାକି ଲୋକର ଚେହେରା ଦେଖସି। ଗାଡ଼ି ମଟର ବି ଏନ୍ତା ସାଇକେଲ ଫାଇକେଲ ବି ଯାଉଥିସି। ଆଜକାଲ୍ ତ ଗାଁ ମାନକେ ସାଇକେଲ ହିଁ ଚଲୁଛେ, ତ ଗୁଟେ ସ୍ମୃତି ବାଗିରେ। ଆଉ ଏଟା ଦେଖୁନ୍, ସନ୍ଧ୍ୟାରେ ନା ମୋର୍ ବାପାର ସାଙ୍ଗସାଥି ମାନେ ଆସିଥିସନ୍ ଏନ୍ତା, ମୋର୍ ବାପାର ଏଜ୍‌ର, ଆଉ ଏନ୍ତା ବସିକିରି ମୋବାଇଲ୍ ଦେଖୁଥିସନ୍, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ସନ୍ଧ୍ୟା ଟାଇମ୍‌ଟା କେନ୍ତା ମାହୋଲ ଦିଶୁଛେ ଯେ, ଗାଁର ମଜା ନୁ କିନି ମଜା ଆଉ ନିନ କାହିଁ ବାଗିର୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଏଟା ଲାଇଟ୍ ବି ଜଲୁଛେ ସନ୍ଧ୍ୟା ଟାଇମ୍‌ରେ। ଆମେ ଏଇଟା ଦେଖୁନ୍, ଧାନ୍ ଲୋକମାନେ କିନି ଧାନ୍ ଖେତ୍ ନୁ ଆଜକାଲ୍ ପିସେଇକିରି ଆନି ଆଏସନ୍, ଆଉ ଏଟା ଟ୍ରାକ୍ଟର ଥି ବୁହୁଛନ୍। ଫେର୍ ଏଇଟା ଦେଖୁନ୍, ସକାଲୁ ସକାଲୁ ସିନ୍ ଏଇଟା, ଆଜିର୍ ସକାଲର୍ ସିନ୍ ଏ। ଏଟା ତ କାଲିର୍ ଭିଡ଼ିଓ ଅଧା ଦେଇଥିଲି, ଆଜିର୍‌ଟା ଏଇଟା ସକାଲୁ ସକାଲୁ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ସିନ୍‌ଟା। ଆଉ ନା ବହୁତ ଖୁସି ଲାଗ୍ସି, ଉଠୁନ୍ କି ବଜରଙ୍ଗବଲି ଏନ୍ତା ଦେଖସି, ଆଉ ଲୋକମାନେ ବି ଏନ୍ତା ଯା ଆସ୍ କରସନ୍ ଫେର୍ ସକାଲୁ। ତ ଦେଖୁନ୍, ସୂର୍ଯ୍ୟ ଦେବତା ବି ବାହାରସନ୍, ତ ଲୋକମାନେ ବି ଏନ୍ତା ଲେଡ଼ିସ୍ ମାନେ ନା ପାଏନ୍ ନେଇ ଆଏସନ୍ ଏନ୍ତା ନଲକୁଆ ନିକେ, ତ ଦେଖଲେ ବି ବହୁତ ଖୁସି ଲାଗ୍ସି। ଆଉ ସବୁ ଲେଡ଼ିସ୍ ମାନେ ଆଏସନ୍, ବହୁତ କଥା ଲାଗସନ୍ ବି, କେଭେ ଆସ୍ଲ, କେନ୍ତା ଅଛ, କେନ୍ତା କରୁଛ ଏଥର, ଏନ୍ତା ସବୁ ପଚରାସନ୍ କିନି, ତ ଭଲ୍ ଲାଗ୍ସି ଦେଖୁନ୍। ଆଉ ଇନେ କେହି କାହାକେ ଅନାଦର୍ ନି, କେତେ ବଢ଼ିଆ ବି ମିଶିକିରି ରହିସନ୍। ମୁଇଁ କିନି ଶାଲ୍ ସୁଇଟର୍ ବି କିଛି ନି ଆନି ବେଲେ, ଇଟା ମୋର୍ ବାପାର ଗୁଟେ ଶାଲ୍‌ଟେ ଥିଲା ଯେ ସକାଲୁ ସକାଲୁ ଉଢ଼ି ପକେଇଥିଲି ଦେଖୁନ୍। ଆଉ ମୁଇଁ ବୁଢ଼ା ବୁଢ଼ୀ ଲେଖେ ଥଣ୍ଡା ମାସ୍‌ଟା ଏନ୍ତା, ଇଟା ଚା ବି ବନେଇଦେଲି ନ। ଆଉ ଫେର୍ ନାସ୍ତା କାଣା ବନାବାର୍ ଥିଲା, ଚୁଡ଼ା ଉପମା ବନାଲି। ଏଟା ମୋର୍ ବାପାର ରୁମ୍ ଏ, ବେଡ଼ରୁମ୍। ଏଟା ଫେର୍ ଉଠୁନ୍ କି, ହଁ, ଏଟା ଫେର୍ ବାହାରଲି। ଆଉ ନା, ଆପଣମାନକେ ସେୟାର କଲି। ଦେଖୁନ୍, ଏଖେନ୍ ଲୋକମାନଙ୍କର ଗହଲି ପୁରା। ଏଟା ସକାଲୁ ସକାଲୁ ଫେର୍ ଛେଲ୍ ଚରେଇକେ ଗଲେନ। ଆମର୍ ଗାଁ ତ ଚାଷୀବାସୀ ଲୋକ୍ ଜାନୁଛନ୍, ଛେଲ୍ ଚରାବାର୍ ଲାଗି ଏଟା ପଲେଇ ଗଲେନ ଲୋକମାନେ। ଆଉ ହଁ, ଆମର୍ ବାବୁ ବି ଏଟା ତାର୍ ଅଜାର ଗାଡ଼ି ଧରିକିରି ଚଲାବି ଚଲାବି ହଉଛେ। ଆଉ ଖୁସ୍ ଲାଗ୍ସି ନା ତାକେ ବି ଆଏସି ଯେ। ଆଉ ମୁଇଁ ତ କାଏଲ୍ ଆସିଥିଲି, ଏଟା ଫେର୍ ମୋର୍ ନାନୀ ଗଇଁ ଆସିଛନ୍ ମଝାପଡ଼ାନୁ। ଆଉ ଏଇଟା ମୋର୍ ଗଇଁ ଆତ୍ ପୂଝାରୀ, ଦେଖୁନ୍ ଚନ୍ଦନ ଟିକା କେନ୍ତା ଲଗେଇଛନ୍ ନାକନୁ। ଆଉ ଏଇଟା ମୋର୍ ଦିଦି ନାନୀ ଅନିତା ଦିଦି କହେସନ୍, କିଏ କିଏ ବି ଚିହ୍ନିଛନ୍, ଅନିତା ଦି କହେସନ୍। ତ ଭାଇମାନେ ଦେଖୁଥିଲେ କମେଣ୍ଟରେ ବତାବେ, ଏଇଟା ସେ ଅନିତା ଦି ଆଜ୍ ଭିଡ଼ିଓରେ ମୋର୍ ଦେଖିପାରୁଥିବେ। ଆମର୍ ବାବୁ ବି ହେଟା, ତାର୍ ପରେ ହେଟା ମୋର୍ ନାନୀର ପୁଅ ଆସିଥିଲା କିନି, ମୁଇଁ ତ ଏତ୍କି ଦୂର୍ ତକ୍ ଭିଡ଼ିଓ କରିଥିଲି ବେଲେ ସେ ଯାଇଥିଲା ଗାଁ ଭିତର୍ ଦି ଆଉ ଭିଡ଼ିଓ କରି ଆନି ଦେଲା ମୋର୍ ଲାଗି। ତ ଏଇଟା ଦେଖୁନ୍, ମୁଇଁ ତ ଭିତର୍ ଦି ନିହା ଯାଏଁ, ଏଖେନ୍ ଯିବି। ପୂଜା ହଉଛେ କିନି, ମଣ୍ଡପ ପୂଜା, ତ ସେ ଭିଡ଼ିଓ କରିକିରି ଆନି ଦେଇଛେ। ଏଇଟା ନାଥପଡ଼ା ଏ କହେସନ୍, ଆମର୍ ଗାଁ ଥି ନାଥପଡ଼ା ଅଛେ। ତ ବହୁତ ନାଥ କାଷ୍ଟ ରହେସନ୍, ସେ ଯେନ୍ କେନ୍ଦ୍ରି ବଜାସନ୍ ନା, ସେ କାଷ୍ଟ। ଆଉ ଆମର୍ ବାବୁ ନା ଟିକେ ହଲେଇ ଦଉଥିଲା, ଟିକେ ଭଲ୍ କରି ନି ଜାନୁଥିଲା, ତ ସେଟା ଟିକେ ଇଗ୍ନୋର କରବେ ପ୍ଲିଜ୍। ଦେଖୁନ୍, ଏଟା ଫେର୍ ଦୌଡ଼ି ଦୌଡ଼ି ଯାଉଥିଲା କାଏଁ। ଏଟା ନାଥପଡ଼ାଟା ଦେଖୁନ୍, ହେଟା ପୁରା ନାଥପଡ଼ା ଏ। ଆଉ ଏଇଟା ଫେର୍ ମଣ୍ଡପ ଏ, ଦେଖୁନ୍, ନୂଆ ନୂଆ ବନିଛେ, ତ ଏଇଟା ପ୍ରତିଷ୍ଠା ହଉଛେ କିନି, ମଗଶିର୍ ପୁନି ଯାତ୍ରା ବି ହେସି ଆମର୍ ନେ। ଆଉ ମୁଇଁ ଭଲସେ ଟିକେ ଭିଡ଼ିଓ କରି ଆନିଦେବି, ଏଇଟା ଦୌଡ଼ି ଦୌଡ଼ି ପଲଉଥିଲା, ଆଉ ଭିଡ଼ିଓ ଟିକେ କରି ଆନି ଦେଇଛେ ମୋର୍ ଲାଗି, ମୁଇଁ ନି ଯାଇଥେଇନ। ତ ଆପଣମାନକେ ତ ଆଜ୍ ମତେ ସେୟାର କରବାର୍ ଥିଲା, ତ ମୁଇଁ ଏଖେନ୍ ତକ୍ ତ ନିହା ଯାଏଁ, ଏଥିଲାଗି ବୋଲିକିରି ସେୟାର କରି ନି ପାରି। ଇନେ ପାଲା ବି ହେବା, କେତେ ବଢ଼ିଆ ସଜେଇ ଦେଇଛନ୍ ଗାଁର ଭାଇମାନେ ବି। ଦେଖୁନ୍, ମଣ୍ଡପ ବି ଏଇଟା ନୂଆ କରି ମଣ୍ଡପଟା ତିଆର୍ ହେଇଛେ। ଆଗରୁ ଥିଲା ଖପରର, ଏଖେନ୍ ଥିଲା କିନି, ଏଖେନ୍ ସିମେଣ୍ଟର ବନା ହେଇଛେ। କୀର୍ତ୍ତନ ହେସି ଯେନ୍ ଆମର୍ ଗାଁ ଥି, ଏଇଟା ଗୁରୁଜନ ମାନେ ବଇସନ୍, ଯେନ୍ କକା ବବା ମାନେ ଯେନ୍ ଲାଗବେ, ମୋନୁ ବଡ଼ ବୟସ୍କ ଲାଗବେ। ତ ଏଇଟା ମୋର୍ କାକାର ପୁଅ ବି ପୂଜା କରୁଛେ। ଦେଖୁନ୍, ମୋର୍ କାକାର ପୁଅ ଆଗରୁ ବି ଯେନ୍ ଆମର୍ ବାବୁ ସାଙ୍ଗେ ଯେନ୍ ଗୁଟେ ରିଲ୍ସ ବନେଇଥିଲି, ଦେଖଲେ ଆପଣମାନେ, ସେଥିକି। ଆଉ ମୋର୍ ବାପା ଆଉ ମୋର୍ କାକାର ପୁଅ ପୂଜା କରୁଛନ୍। ମୋର୍ ବାପା ତ ପୂଜାରୀ ଲୋକ୍ କିନି। ଏଇଟା ଦେଖୁନ୍ ଫେର୍ କେତେ ବଢ଼ିଆ ମଣ୍ଡପଟା ବନି ଯାଇଛେ। ହେଟା ମୋର୍ ବାପା ଯେନ୍ ବ୍ଲାକ୍ କଲର୍ କୋଟ୍ ପିନ୍ଧଛନ୍ ଟା। ଆଉ ଏଇଟା ଦେଖୁନ୍, ଏଇଟା ବି ନାଥପଡ଼ା ଏ। ଆଉ ତାର୍ପରେ ନା ଆମର୍ ଘରଟା ତ ଗାଁ ସାମ୍ନାରେ ମୁଡ଼େ ମୁଡ଼େ ଅଛେ। ତ ଇଟା ଦେଖୁନ୍, ମାଟିର କାନ୍ଥି ବି ଅଛେ, ଇନେ ଦୁକାନ୍ ଅଛେ, ଆମର୍ ଗାଁ ଥି ନା ଗୁଟେ ନ ଦୁକାନ୍ ଅଛେ। ତ ଲେଡ଼ିଜ୍ ମାନେ ଦେଖୁଛନ୍ କେତେ କେତେ ଦୂରୁ ପାଏନ୍ ନେଇକିରି ଆଏସନ୍। ଇଟା ବି ଗୁଟେ ଠେଲା, ଚାଉମିନ୍ ମଞ୍ଚୁରିଆନ୍ ଠେଲା ବି ଏଖନୁ ବସିଗଲାନ। ତ ସେମାନେ ବି ନାଥ ଲୋକ୍ ଆନ୍, ଦାଦା ଭାଉଜ କହେସୁଁ। ଚାଲୁନ୍ ଆଜକେ ଗାଧି। ମୋର୍ ଥି ନା କ୍ୟାମେରା ମସ୍ତ ଆସିବୁ। ତ ଆମର୍ ଜକଡ଼ି ଛୁଆ ଗୁଟେ ଆଇଛେ, ତାର୍ ବୁଆ କେନ୍ତା କରି ପଠାଲା ଯେ। ଆଉ ଇଟା ଦେଖୁନ୍, ଆମର୍ ଗାଁ ବାଏର୍ ମାନକେ ନା କେତେ ବଢ଼ିଆ ଚାଷ୍ କରିଛନ୍। ଆଉ ଇ ତାଙ୍କର୍ ବାଏର୍ ଥି ନା, ଇଟା ମୟା ଗଛ୍ ଗୁଟେ ଥିଲା ବେଲେ ଗାଧି ଯାଉଁ କିନି ବେଲେ ଇସ୍କୁଲିଆ ଛୁଆ 8 ବଜେ ଗାଧି ଯାଉଁ ଡେଲି ବେଲେ କିନି ଟୁଲି ଟୁଲି କିରି ଖାଇଦଉଁ ବେଲେ କିଲଉଥିଲେ, ଏ ଖାଉଛ, ରହ ରହ, ଡରନ୍ ବେଲେ ଆମେ ଡରି ଯାଉଁ। ଇଟା ଫେର୍ ନାଥ ଘର୍ ଦେଖୁନ୍, ଇଟା ହରିଜନ ଘର୍ ଗୁରା ଅଛେ। ଆଉ ଇନେ ନା ଗାଏ ବି ବାନ୍ଧସନ୍ ଦେଖୁନ୍। ଗାଏ ଗୋବର୍ ଯେ ପୂଜା କରବାର୍ ଲାଗି ଆମର୍ ଟାଉନ୍ ଥି ନି ମିଲେ, ଇନେ ଯେ ଦେଖୁନ୍ କେତନି କେତେ। ଆଉ ସେବା ବି କରସନ୍ ଗାଏ ମାନକର୍, ଗୋ ସେବା କରସନ୍, ବହୁତ ବଢ଼ିଆ। ଏଇଟା ସ୍କୁଲ ଘରେ ଭାଙ୍ଗି ଗଲାନ, ଆମେ ସେନେ ପଢୁଥିଲୁ ସ୍କୁଲ ଥି, ଏଖେନ୍ ଯେ ଭାଙ୍ଗି ରୁଜି ଗଲାନ। ତ ଏଇଟା ଦେଖୁନ୍ ବାଏର୍ ମାନକେ ନା ପବିତା ଗଛ୍, ମୁନଗା ଗଛ୍, ସେମି ଲହ ଆଉ ବାଇଗନ୍, ପାତଲଘଣ୍ଟା ସବୁ ଯୋଗେଇଛନ୍। ଧାନ୍‌ର ଯେନ୍ ପୁଆଲ୍ ମାନେ ବି ରଖିଛନ୍ ଦେଖୁନ୍, ହେଟା ନା ବର୍ଷା ମାସେ ସେଟା ହେବା, ଛତି ବି ଫୁଟବା ସେଥି। ଏଟା ଗାଧି ଯାଉଛନ୍ ଦେଖୁନ୍। ଏଟା ଦେଖୁନ୍ ଖତ୍ ଗୋବର୍ ଗୁରା ସବୁ ପକେଇଛନ୍ ବାଏର୍ ମାନକେ। ଏଟା ଚାଷ୍ କଲେ କିନି ଦେସନ୍ ଖେତ୍ ମାନକେ। ଏଟା ସବୁ ଜଗା ହେଇଛେ ବାଇଗନ୍ ଗଛ୍। ତ ସବୁ ଚାଷୀ କିନି ବିକସନ୍ ହେଲେ ଯାଇକିରି ଫ୍ୟାମିଲି ଚଲସି। ଏଟା ବି ନାଥକର୍ ଦେଖୁନ୍ ବାଏର୍ ଘୁରିଛନ୍। ଇ ସବୁ ତ ଲୋପ୍ ପାଇଗଲାନ, ଲେକିନ୍ ଆମର୍ ଗାଁ ଥି କିନି ଏଖେନ୍ ଚାଲୁଛେ ନ। ଯାହାନେ ପଇସା ଅଛେ କିନି ବାଉଣ୍ଡ୍ରି ଦଉଛନ୍ ଇଟା ସିମେଣ୍ଟର। ଲେକିନ୍ ଆମର୍ ଗାଁ ଥି କିନି ଗଛ୍‌ର ସେ ଯେନ୍ ଅମରି ଲହ ଥିସିନ୍, କେନ୍ କେନ୍ ଗଛ୍ ଗୁରା ଯେନ୍ ବାଏର୍ ଘୁରି ବନସି ଏଥିର୍ ଦେସନ୍। ଏଟା ଦେଖୁନ୍ ଖମ୍ବା ମାନେ ଅଛେ ସବୁ। ନଏଦ୍, ଏଇଟା ନଏଦ୍ ପହଞ୍ଚି ଆସ୍ଲୁନ। ଏଇଟା କୁଲୁଦ୍ ବୁନିଛନ୍, ଆମେ ଯେନ୍ ଖାଇସୁଁ କୁଲୁଦ୍ ଦାଏଲ୍। ଆଉ ଏଇଟା ମୁଇଁ ଏଥିର୍ ଆଗରୁ ଭିଡ଼ିଓ ଦେଇଥିଲି, ହେ ଯେନ୍ ପାଏନ୍ ଥିଲା ନା, ଗୁରା ହେବାର୍ ପାଏନ୍, ଏଇ ପାଏନ୍ ଥି ଗାଧଲେ ଗୁରା ହେସନ୍ କହିକିରି। ମୋର୍ ପୁରୁଣା ଭିଡ଼ିଓ ବି ଦେଖିପାରବେ, 6 ମାସ୍ ଆଗରୁ ଦେଇଥିଲି ମୁଇଁ। ଆଉ ସେ ଗାଏ ବାନ୍ଧସନ୍ ଯେନେ କହୁଥିଲି ନା, ଏଇଟା ସେମାନେ ଆସିଛନ୍ ଗାଏକେ ଚରାବାର୍ ଲାଗି, ବଲଦ୍ ଗାଏ। ଚାଷ୍ କଲେ ବି ଯେନ୍ ହଲ୍ ଧରସନ୍ ନା, ବଲଦ୍ ମାନକେ ଆନିଛନ୍ ଚରାବାର୍ ଲାଗି। ତ କେନ୍ତା ଜାଗା ଅଛେ ଦେଖୁନ୍। ଆପଣ ମାନକେ ଗାଁ ଭଲ୍ ଲାଗୁଥିଲେ ଗୁଟେ ଗୁଟେ ଲାଇକ୍ କରିଦେବେ, ଯିଏ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ପ୍ୟାର୍‌ରେ ଗୁଟେ ଗୁଟେ କମେଣ୍ଟ ବି କରିଦେବେ। ଏଇଟା ଦେଖୁନ୍ ଗାଧି ଗାଧି ଆସୁଥିଲେ ନଦୀନୁ। ଆଉ ନା ଏଇଟା ଆମେ ପାଞ୍ଚ ବହେନ୍ କିନି, 2 ନମ୍ବର୍ ମୋ ନାନୀର ଝିଅ ଆସିଥିଲା ଏଇଟା, ଆଉ ଯାଇଥିଲୁ ଏଇଟା ଗାଧବାର୍ ଲାଗି। ଏଇଟା ବରଗଛ୍ ଦେଖୁନ୍, କେତେ ବଢ଼ିଆ ସିନ୍ ଅଛେ। ଆଉ ଭଲ୍ ଲାଗ୍ସି ନଦୀରେ ଗାଧବାର୍‌ଟା। ଲାଟ୍ରିନ୍ ବାଥରୁମ୍ ତ ଏନ୍ତା ତ ସବକର୍ ଘରେ ଅଛେ। ଆଉ ମୁଇଁ ତ ଏଇଟା ନଦୀର ସିନ୍ ଟିକେ ଆପଣମାନକେ ଦେଖାବି କହିଲି ଆଉ ଆନିଥିଲି, ଏଇଟା ସେୟାର କଲି। ତ ରାସ୍ତା ବି କେନ୍ତା ଥିସି ନଦୀର ଆପଣମାନେ ଜାନିପାରୁଥିବେ। ତ ବହୁତ କଷ୍ଟ ଲାଗ୍ସି, ଟିକେ ଡର୍ ଲାଗ୍ସି କିନି, ଘରେ ଗାଧି ଗାଧି ଅଭ୍ୟାସ ହେଇଯାଇଛେ ଯେ କିନି। ଏଖେନ୍ ତଲ୍ ଦି ଉତରବାର୍ ଲାଗି ଡର୍ ଲାଗ୍ସି, କେନେ ଗୋଡ଼ ଖସରି ଯିବା କାଁ ହେବା ବୋଲି। ତ ପାଏନ୍ ଦେଖୁନ୍ କେତେ ବଢ଼ିଆ ଅଛେ। ନଏଦ୍ ଏଇଟା, ଆମେ ନଏଦ୍ କହେସୁଁ। ଲେଡ଼ିସ୍ ମାନେ ବି ଗାଧୁଥିଲେ କିନି, ସବୁ ଭିଡ଼ିଓ କରବାର୍ ସମ୍ଭବ ନି ଥାଏ। କାହାର ଭିଡ଼ିଓ ପଲେଇ ଆଏବା, କିଏ କାଣା କହେବା। ତ ଏଇଟା ସାଙ୍ଗ ଦେଲା। ଏଇଟା ଦେଖୁନ୍ ନଏଦ୍‌ଟା ବହୁତ ପାଏନ୍ ଥିଲା ରେ ବୁଆ, ମୁଡ଼୍ ମୁଡ଼ା ଧୋଇକିରି ଆସ୍ଲି ଘରେ। ଟିକେ ଟିକେ ପାଏନ୍ କେତେ ଗାଧବ? ଏଇଟା ମୁଇଁ ମୁଡ଼୍ ମୁଡ଼ା ଧୋଇକିରି ଗାଧି ଗୁଧା କରି ପଲେଇ ଆଇଲି, ଏନ୍ତା ପିନ୍ଧିକରି ଆଏସୁଁ ଘରେ। ଫେର୍ ଘର୍ ପହଞ୍ଚି ଗଲେ ଫେର୍ ଖାନା ପିନା ଖାଇବାର୍ ଅଛେ ମତେ। ଏଇଟା ନଲକୁଆନୁ ପାଏନ୍ ନେଇଗଲି ଖାଇବି କହିକରି। ଆଉ ଏଇଟା ଦେଖୁନ୍ ଦୁଇ ଦୁଇଟା ଗାଡ଼ି ଅଛେ, ମୋର୍ ବାପାର୍ ଗୁଟେ ଆଉ ମୋର୍ ଗଇଁର୍ ଗୁଟେ। ଏଇଟା ଫେର୍ ମୁଇଁ ଆମର୍ ଗାଁ ଥି ନା କୁନୁଆ ଆଉଛନ୍ ଗୁଟେ ପରେ ଗୁଟେ ବାଇକ୍ ଥିକେ। ତ ଆମର୍ ଘର୍ ସାମ୍ନାରେ, ମୋର୍ ବାପାର୍ ଘର୍ ସାମ୍ନାରେ ଏନ୍ତା ସିନ୍ ଅଛେ। ନଲକୁଆନୁ ପାଏନ୍ ମାରି ମାରି ଆରୁଛେ କିନି, ସେନେ ଯେ ଘରେ ନ ପାଏନ୍ ଲାଗିଥିସି, ଇନେ ଯେ ପାଏନ୍ ଟିକେ ବୁହି ଆନୁଛେ, ମତେ ଭଲ୍ ଲାଗୁଛେ, ଖୁସି ଲାଗୁଛେ। ଆଉ ଏଇଟା ଫେର୍ ଦେଖୁନ୍ ଖାଇ ବସିଛନ୍, ନିଜେ ନିଜେ ବାଢ଼ି ବାଢ଼ି ଛୁଆମାନେ ଖାଇ ପକଉଛନ୍। ଆଉ ଏଇଟା ଆମର୍ ବାବୁ ଛୁଆ, ମୋର୍ ଅନିତା ଦିଦିର ବାବୁ ଛୁଆ। ଆଉ ଏଇଟା ବନିଛେ ଆମର୍ ଘରେ ତରକାରୀ, ଆଉ ହେଇଛେ ଏଇଟା ଦାଏଲ୍ ଆଉ ଖଟା ବନିଛେ, ଆଉ ଭାତ୍ ବନିଛେ ଆମର୍ ଘରେ। ତ ମୁଇଁ ଆଜ୍ ହେତ୍କି ବନେଇଥିଲୁ। ତ ଦେଖମା ଆଉ କିଛି କିଛି ଆଜ୍ ବଜାର୍ ଏ, ଆଜ୍ ଆନମା କିଛି। ଏଇଟା ଗୁଟେ ମୋର୍ ଭାଇ, ଆପଣମାନକେ ସେୟାର କରିଛେଁ ସବୁଥିରେ ଇଟାକେ। ୟୁଟ୍ୟୁବରେ ଅପଲୋଡ କରିଦେବେ, ଚେହେରା ଟିକେ ଟିକେ ଦେଖ। ହେ ବୋ ଚିହ୍ନିଥିବେ ଯେ ଯେ ବେଲେ ଜାନବେ କି ନି, ଇଟା ତ ମୋର୍ ସାଙ୍ଗ ଏ କି ମୋର୍ ଷ୍ଟୁଡେଣ୍ଟ ଏ କି କିଏ କହିକିରି ବେଲେ ତ ସବସ୍କ୍ରାଇବ୍ କରବେ ନା। ଗୁଟେ ଗୁଟେ କରିଦବ। ସେଇଟା ସେ ଘଣ୍ଟି ବଟନ୍ କେ କ୍ଲିକ୍ ନୁ ଜୟ। ତ ଦେଖୁନ୍, ଏଇଟା ଆମେ ଖାଇ ପିଇ ସାରିକିରି ବାହାରେ ବସିଛୁଁ। ଏଇଟା ମୋର୍ ନାନୀର୍ ଝି, 2 ନମ୍ବର ନାନୀର ଝିଅ। ଆମେ ପାଞ୍ଚଟା ବହେନ୍ ଯେ, ଆଉ ଏଇଟା ସେ 2 ନମ୍ବର ନାନୀଟା, ଆଉ ଏଇଟା ସେ ଆମର୍ ଘର୍ ପାଖର୍ ବହୁ ଲାଗସନ୍, ତାଙ୍କର୍ ନିନି ଛୁଆ ଗୁଟେ ବି ଅଛେ। ବହୁତ ମଜା କରୁଥିଲୁ। ମୋର୍ ଜିଜୁ ଅଛନ୍, ଅନିତା ଦିଦି ଦେଖୁନ୍, ହଁ, ତ୍ରିପାଲ ଭାଇ ଆଉ ଯେତେ ଦାଦା ଭାଇ ମାନେ ଅଛନ୍ କି ଯଦି ଦେଖୁଛନ୍ ବୋଲେ ଦେଖୁନ୍, ଦିଦି ମୋର୍ ଆସିଛେ ଆଉ ବହେନ୍ ମାନେ ସବୁ ମଜା ମସ୍ତି କରମୁ। ଆମର୍ ବାବୁ ବି ଆସିଛେ, ତ ଏତ୍କି ଲୋକ୍ ଆସିଛୁଁ, ଆଉ ଲୋକ୍ ବି ଆସ୍ମୁ। ତ ହେଥିର୍ଲାଗି ଆପଣମାନକେ ସେୟାର କର। ମୁଇଁ ପାଚଲା ପବିତା ସପନେ ଥିଲି ଗୋ। ହଇ ଗୋ, ପାଚଲା ପବିତା ସପନେ ଥିଲି। ମହାପ୍ରଭୁ ଆନିଦେଲେ, ମୁଇଁ ଖୁବ୍ ଦିନୁ ପାଚଲା ପବିତା ନିହା ଖାଏ ବୋଲି ସପନେ ପକେଇଥିଲି ସତେ। ଧନିଆ ପତ୍ର ବାଟି ତରକାରୀ ଖଟା ହେଇଯିବ। ଇଟା କାଣା କି? ଧନିଆ ପତ୍ର। ଇଟା? ଗୁଦା ଗୁଦା ଲମ୍ବା ଲମ୍ବା। ଇଟା ଏନ୍ତା ଧନିଆ ପତର ଥିସି କେଁ? ହେ ବୋ, ଧନିଆ ପତର ଲେଖେ ମହକୁଛେ ତ। ସେଣ୍ଟ ବଢ଼ିଆ ଆସୁଛେ। ଧନିଆ ପତର ଲେଖେ ମହକୁଛେ, ଲେକିନ୍ ମୁଇଁ ନି ଦେଖି ଗୋ କାଏଁ। ବେଶୀ ସେଣ୍ଟ। ତ ବାଛମା ନ। ମୁଇଁ ସତେ ନି ଜାନି ଏନ୍ତା ଧନିଆ ପତର। ବଡ଼େଟା ଥିବା ଏଡ଼କିଟା ନା, ବଡ଼େଟା। ହେନ୍ତା ଥିସି। ତ ଆଏଜ୍ ଦେଖୁଛେଁ ଏନ୍ତାଟା। ମୁଇଁ ହେଲେ ତ ଆଏଜ୍ ଦେଖୁଛେଁ ବୁଆ। ଆଉ ମହକୁଛେ ଫେର୍ ପୁରା ଧନିଆ ପତର ଲେଖେ। ହେଟା ତ କହୁଛେଁ। ହଁ। ପୁରା ଧନିଆ ପତରଟା ତ କିଏ କହେବା ରେ? ମୁଇଁ ତ କୁବି ଶାଗ୍ ଏକା କହୁଥିଲି। ମସଲା ବେଶୀ ନି ଲାଗେ, ଯେନ୍ ତରକାରୀ ଥି ଯେନ୍ ପକାସନ୍, ଏଇଟା। ତ ଇଟା ଗୁଟେ ଦାଦାଟେ ଲାଗ୍ସି ମୋର୍, ଇଟା ଆସି ଆସି ସବକେ ଜୁହାର କରୁଥିଲା, ଆମେ ବାହ୍ମଣ ଲୋକ୍ ନି ହେଥିର୍ ଲାଗି। ତ ବାଘର ମୁଖା ପିନ୍ଧିଥିଲା, ତ ହେଟା କହିଲି ମୁଇଁ ଆମର୍ ଗାଁ ଥି ବାଘ ଢୁକିଛେ କହିକିରି। ଦେଖୁନ୍, ପୁରା ବାଘ ବାଗିର ପୋଜିସନ୍ ହଉଛେ ଆଉ ମୋର୍ ଫଟୋ କର କହୁଥିଲା। ତ ଆଜିର୍ ଭିଡିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଭିଡିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟରେ ବତାବେ। ରଖୁଛେଁ, ଟାଟା, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଫେର୍ କାଏଲ୍ ପରଦିନେ ଭଲ୍ ଭଲ୍ ଭିଡିଓ ଦେବି ଆପଣମାନକେ।